ଜୁହାର। ଆଜିର ବ୍ଲଗ୍‌କେ ଆପଣମାନଙ୍କୁ ସବକୁ ସ୍ୱାଗତ। ଆଜିର ଭିଡିଓଟା ଏଇଟା ସାବିତ୍ରୀ ବ୍ରତର ଭିଡିଓ ଏ। ମୁଇଁ ପୁରା ଡିଟେଲ୍ସରେ ତ ସେୟାର ନାଇଁ କରିପାରିଲି ଆଉ ସୁଟିଂ ବି ନାଇଁ କରିପାରିଲି, ହେଲେ ଯେତ୍କି କରିଛେଁ ସେଟା ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ। ଆଉ ଭିଡିଓଟା ଭଲ୍ ଲାଗିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍‌ଟେ ନିଶ୍ଚୟ କରୁନ୍। 5 ତାରିଖ ଦିନ ଏଇଟା ବେଲବୁଡ଼ାର ସମିଆ ଏ। ଆଉ ଏଇଟା ସାବିତ୍ରୀ ବ୍ରତ ଲାଗି ମୁଁ ଲାଗି ବାହାରିଥିଲି, ସାବିତ୍ରୀ ବ୍ରତର ଘିନା ବିଘିନା କରବାର୍ ଲାଗି। ଏଇଟା ଆଜ୍ଞା ସାଙ୍ଗେ ଗଲି, ହେଲେ ସେନୁ ବହୁତ ଭିଡ଼ ଥିଲେ କିନି ବେଲେ ମୁଇଁ ଆଉ ସୁଟିଂ ନାଇଁ କରି ହେନଟା ଘିନା ବିଘିନା। ଆଉ ଏଇଟା ଦେଖୁନ୍, ପିଠା କରିଥିଲି ସକାଲୁ, ଆର ଦିନ ସାବିତ୍ରୀ ବ୍ରତ ଦିନ। କେତେ ବଢ଼ିଆ ହେଇଥିଲା, ସିଝେଇଥିଲି। ଆଉ ଆଜ୍ଞା ଏଇଟା ନାଇଁ ଖାନ୍ ତ ସିଝାଲାଟା, ବେଲେ ତାକର୍ ଲାଗି ଫେର୍ ଏଇଟା ମୁଇଁ କଢ଼େଇତି ଏଇଟା ପିଆଜ, କଞ୍ଚା ମିର୍ଚା ଦେଇକିରି ଏଇଟା କରିଦେଇଥିଲି। ଏଇଟା ବି ବଢ଼ିଆ ଲାଗ୍ସି ଆଉ ବହୁତ ଟେଷ୍ଟ ଲାଗ୍ସି ପିଠା ବି। ଆଉ ହେନ୍ତା କରି କରିଦେଲି। ତାପରେ ମୁଇଁ ମୋର୍ଟା ଗାଧି ପାଧି କରି ରେଡ଼ି ହେଇଗଲି। ଆଉ ଦେଖୁନ୍, ଏଇଟା ଫଲ୍ ମୂଲ୍ ସବୁ କାଟି ଦେଇଛେଁ ଆଉ ରେଡ଼ି କରିଦେଇଛେଁ ପୂଜା କରି ଯିବାର୍ ଲାଗି। ଆଉ ଏଥିର୍ଟା ବି ମୁଇଁ ବେଶୀ ଡିଟେଲ୍ସ ନାଇଁ କରିପାରି, କାଁ କରିକି ମତେ ଟିକେ ଭଲ୍ ନାଇଁ ଲାଗ୍ଲା ବେଲେ ଯେତ୍କି ହେଇପାରିଛେ ଛୁଆମାନଙ୍କର୍ ଦ୍ୱାରା ମୁଇଁ ସୁଟିଂ କରି ନେଇଥିଲି। ଆଉ ଏଇଟା ଦେଖୁନ୍, ମୁଇଁ ରେଡ଼ି ହେଇଗଲିନ। ଆଉ ଏଇଟା ମୋର୍ ଶାଢ଼ୀ ଏ, ଆଜିର ଏଇଟା ନୂଆ ଶାଢ଼ୀ ଏ, କଟନ୍ ଶାଢ଼ୀ ଏ। ଆଉ ଚୁଡ଼ି ଚୁଡ଼ା ଏଇଟା ସବୁ ପିନ୍ଧିକିରି ଏଇଟା ପୂଜା ଠାନ୍‌କେ ମୁଇଁ ପଲେଇ ଗଲିନ। ହେନ ସଭେ ଆଗରୁ ପଲେଇ ଯାଇଥିଲେ, ମୋର୍ ପଛେ ଲେଟ୍ ହେଲା। ସେମାନେ ଆଗରୁ ଆଗରୁ ଆସିକିରି କରି ବସିଥିଲେନ। ଆଉ ଏଇଟା ତାପରେ ପୂଜା ପୂଜି ଏଇଟା କରବାର୍ ଲାଗି ସଜବଜ କରୁଛନ୍ ସଭେ। ଦୀପ ଦୁପା ଜାଗର ବସାମା କହିକିରି। ଆଉ ଗାଁ ମାନକୁ ଯେନ୍ତା ପୁରା ଗଦା ଗଦା ଥିସନ୍ ଲେଡ଼ିଜ୍, ଗୁଟେ ଠାନେ ଜମା ହେଇଥିସନ୍ ଗାଁର, ହେନ୍ତା ବହୁତ ବଢ଼ିଆ ଲାଗ୍ସି। ହେଲେ ଟାଉନେ ତ ନାଇଁ ହୁଏ, ହେଲେ ବି ଆମେ ପାଞ୍ଚ ଛଅ ଲୋକ୍ ଲେଖା ମିଶି ମିଶିକିରି କରସୁଁ। ଆଉ ଏନ୍ତା ବି କଲେ ବହୁତ ଭଲ୍ ଲାଗ୍ସି, ସଭେ ମିଶିକିରି କଲେ ଗୁଟେ ବହୁତ ଭଲ୍ ଲାଗ୍ସି କରବାର୍ ଲାଗି ପୂଜା ଧଜା। ବୋଇଲେ ଏଇଟା ଏନ୍ତା କରି ଆମେ ପୂଜା ଧଜା କରି ପକଉଛୁଁ। ଆଉ 1:30 ବାଜି ଯାଇଥିଲାନ ଆମର୍ ପୂଜା କରୁନ୍ କରୁନ୍। 1-1:30 ବଜେ ଷ୍ଟାର୍ଟ କର୍ମା କହିଲେ, ବୋଇଲେ ଏଇଟା ସବୁ ଥୁଆ ସଙ୍ଗା କଲେ ତ ପୂଜାଟେ କରବ। ଏନ୍ତା କରି ସବୁ କରୁନ୍ କରୁନ୍ 1-1:30 ବାଜିଗଲା। ତାର୍ପରେ ଏଇଟା ବହି ପତର୍, ବହି ପଢ଼ଲେ, ଏଇଟା ଶୁନ୍ଲୁ, ସାବିତ୍ରୀ ବ୍ରତର କଥା ଏଇଟା ଶୁନ୍ଲୁ। ଆଉ ତାର୍ପରେ ପୂଜା ଆମର୍ ସମାପ୍ତ ହେଲା। ଆମେ ଘର୍‌କେ ଯେ ଯାର୍ ଫଲମୂଲ୍ ଧରିକରି ପଲେଇ ଆଇଲୁ। ଆଉ ମୁଇଁ ଭାତ୍, ଦାଏଲ୍ ଆଉ କିନି ଦହି ସାଲାଡ଼୍ ରାନ୍ଧିଥିଲି। ହେଲେ ଆଲୁକେ ଇଟା ଅଧା ଭଜା ହେଇଥିଲା କିନି ଛାଡ଼ିକିରି ପଲେଇଥିଲି। ବେଲେ ଭାଜି ଦେସି ଆଘ କହେଲି, ଛୁଆମାନେ ଖାଏବେ, 2 ବାଜି ଯାଇଥିଲାନ ତ, ହେଥିର୍ ଲାଗି। ତାପରେ ଇଟା ଭାଜି ଦେଲେ ଛୁଆମାନଙ୍କୁ ଭାତ୍ ଦେଇଦେମି କହେଲି। ଆଘ ଏଟାକେ ଆଇଲି କି ଆଘ ଏଟାକେ ଭାଜି ଦଉଛେଁ। ଆଉ ଗରମ୍ ଥି ପୁରା ହାଲତ୍ ଖରାବ୍ ଏ, କାଁ କରିକି ଆମରଟା ଉପର୍ ଘର୍ ଏ କିନି ବହୁତ ଗରମ୍ ଲାଗ୍ସି। ଆଉ ଏଇଟା ତାପରେ ତାହାକୁ ଛେଇଁ ଦେଲି, ବେଲେ ତାମାନେ ବି କହିଲେ ଜଲ୍ଦି ଜଲ୍ଦି କରିନେ, ଛୁଆମାନେ ଖାଏବେ, 2 ବାଜିଲାନ କହିଲେ। ବେଲେ ଏଇଟା ପୂଜା କରିକିରି ଆଇଲି। ଆଉ ଏଇଟା ତାହାକୁ ଗୋଡ଼ ଗୁଡ଼ା ଧୁଇ ନେଲି, ଆଉ ଧୂପ୍ ଏଇଟା ଉତରେଇ ଦେଲି ଛୁଆମାନଙ୍କୁ ଜଲ୍ଦି ଜଲ୍ଦି ଖାଇବାର୍‌କେ ଦେବାର୍ ଲାଗି। ଖରା ଦିନେ 2-2:30 ବାଜିଗଲେ ବହୁତ ଟାଇମ୍ ଏନ ଖରା ଦିନର୍ ଲାଗି। ଏନ୍ତା କରିକିରି ଏଇଟା ଧୂପ୍ ଧୁପା ଉତରେଇ ଦଉଛେଁ। ଆଉ ତାହାକୁ ଛୁଆମାନଙ୍କୁ ତାହାକୁ କରି ସବକୁ ଖାଇବାର୍‌କେ ଦେଇଦେଲି ଏଇଟା। ତାରପରେ ଏଇଟା ପରାତନୁ ବାଛି ବାଛି ଦେଖୁନ୍ ଖାଉଛନ୍ କେନ୍ତା ପ୍ରସାଦ।